ହାଇ ଏଭ୍ରିୱାନ୍, ମୁଇଁ ଶ୍ରାବୀ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। Happy New Year to everyone. ତ ନୂଆ ବର୍ଷର ଫାର୍ଷ୍ଟ ଜର୍ଣ୍ଣି ଆମେ ଷ୍ଟାର୍ଟ କରିଦେଇଛୁଁ ଆଜି, ଆଉ ଆମେ ବାହାରିଛୁଁ ଏମ୍ ରାମପୁରରୁ। ତ ଇଟା NH 59ରେ ଆମେ ଯାଉଛୁଁ। ଆଶା କରୁଛେଁ ଯେ ଆପଣମାନଙ୍କର ଦିନ ବି ବହୁତ ବଢ଼ିଆ ଯିବା। ନୂଆ ବର୍ଷର ନୂଆ ଇଚ୍ଛା ଆଉ ଆକାଂକ୍ଷା ନେଇକିନା ଆମେ ମାନେ ଆମର୍ new year first journey start କରିଦେଇଛୁଁ ଆମର୍ ଫ୍ୟାମିଲି ସାଙ୍ଗେ। ତ ଇଟା ଆମେ ଯାଉଛୁଁ NH 59ରେ ଆଉ ଆମେ ପହଞ୍ଚି ଯାଇଛୁଁ କେନ୍ଦୁଘାଟି ପାଖେ, ଯେନକି ଆଗରୁ ବହୁତ ଆକ୍ସିଡେଣ୍ଟ ହଉଥିଲା ଆଉ ଏବେ ବି ଆପଣ ଆସିଲେ ଦେଖିପାରବେ ଯେ ବହୁତ ଲ୍ୟାଣ୍ଡସ୍ଲାଇଡିଂ ହଉଛେ ତାଲି ଏବେ ବି। ବଟ୍ ରାସ୍ତା ବହୁତ ଭଲ୍ ଅଛେ ଆଉ ଜଙ୍ଗଲ ଏରିଆ ତ ଯିବାର୍ ଲାଗି ବହୁତ ବଢ଼ିଆ ବି ଲାଗୁଛେ। ତ ଇନ ଗୁଟେ ମା'ଙ୍କର ମନ୍ଦିର୍ ଅଛେ ବୋଲି ମୋର୍ ଶଶୁର୍ କହେଲେ, ତ ଆମେ ଯେ ଆଗ୍କେ ଯାଇକିନା ମା'ଙ୍କର ସେ ଦର୍ଶନ କରବାର୍ ଲାଗି ବୋଲି ଅଟକି ଯିମୁ। ଆଉ ଆସିଯାଇଛେ ମା'ଙ୍କର ମନ୍ଦିର୍। ତ ଯେନ୍ଟାକି ବନଦୁର୍ଗା ମନ୍ଦିର୍ ବୋଲି କହେସନ୍। ତ ଆଗରୁ ମାନେ ଘାଟି ଏରିଆ ଥିଲା, ତ ଲୋକମାନେ ଇନ ଆସିକିନା ମା'ଙ୍କର ଦର୍ଶନ କରୁଥିଲେ, ମା'ଙ୍କୁ ଭଲ୍ ଯାତ୍ରା, ଶୁଭ ଯାତ୍ରା ହଉ ବୋଲି ଡାକୁଥିଲେ। ଆଉ ତାପରେ ତାଙ୍କର ଜର୍ଣ୍ଣି ଆଗ୍କେ ବଢ଼ଉଥିଲେ। ଆଉ ଏବେ ମୋର୍ ହଜବେଣ୍ଡ ଇଟା ମାଙ୍କଡ଼୍ ମାନଙ୍କୁ, ହନୁକେ ବିସ୍କୁଟ୍ ଦେବାର୍ ଲାଗି ଯାଇଛନ୍। ଇନ ଗୁଟେ ବହୁତ ସୁନ୍ଦର୍ ଜିନିଷ ଦେଖବାକେ ମିଲୁଛେ, ବହୁତଟେ ହନୁମାନ, ମାଙ୍କଡ଼୍ ହଉଛେ ଇନ ମାନେ ରହୁଛନ୍। ଆଉ ବିସ୍କୁଟ୍ ଦେଲେ ୟା ଫିର୍ ନଡ଼ିଆ ଦେଲେ ହଉଛେ ନଉଛନ୍। ଦେଖୁନ୍ କେନ୍ତା ନେଲେ, ନିଜର୍ ହାତରୁ ହଉଛେ ଛଡ଼େଇକିନା ବି ନେଇଯାଉଛନ୍। ସେମାନେ ବହୁତ, ଯେନ୍ଟାକି ମତେ ବି ବହୁତ ବଢ଼ିଆ ଲାଗଲା। ଆଉ ମୁଇଁ ବି ହଉଛେ ମାନେ ବିସ୍କୁଟ୍ ଦେବାର୍ ଲାଗି ମୋର୍ ହଜବେଣ୍ଡକେ ମାଗଲି। ତ ଦେଖୁନ୍, ବିସ୍କୁଟ୍ ଦେଇଦେଲା ପରେ ହନୁମାନ କେତେ ମାନେ ବଢ଼ିଆ ସେ ଖାଉଛେ ବସିକିନା। ମାନେ ଇମାନେ କହେସନ୍ ନା, ହନୁ ମାନେ ମାଙ୍କଡ଼୍ ମାନେ ଆଁପରି ଦେସନ୍, କିଛି କରସନ୍ ନାଇଁ। ଆପଣ ବି ଆସିଲେ ହଉଛେ ଦେଖିବେ, ସେମାନେ ଆପଣଙ୍କର ସାଙ୍ଗେ ପୁରା ମିଶିଯିବେ ଯେନ୍ତା। ଆଉ ଆରାମସେ ବସିକିନା ଖାଉଛନ୍ ଆଉ ଏନ୍ଜୟ କରୁଛନ୍। ଆଉ ମୁଇଁ ବି ଇଟା ମାଗଲି ମୋର୍ ହଜବେଣ୍ଡକେ, ମାନେ ହନୁମାନକେ ଦେମି ବିସ୍କୁଟ୍ ବୋଲି। ଆଉ ମତେ ଟିକେ ଡର୍ ଲାଗୁଥିଲା, ତ ମୋର୍ ହଜବେଣ୍ଡ ହେଟା କହୁଛନ୍ ଯେ ଯାଅ, କିଛି ନାଇଁ ହୁଏ ବୋଲି। ତ ହନୁମାନକୁ ଖାଇବାକେ ଦେଇ ସାରିଲା ପରେ ଏବେ ମା'ଙ୍କର ଦର୍ଶନ କରବାର୍ ଲାଗି ଆମେ ଯାଉଛୁଁ। ଏଟା ମୋର୍ ନନ୍ଦ ଥିଲେ, ସେ ବି କହୁଛନ୍ ଯେ ଯାଅ ଦର୍ଶନ କର ବୋଲି। ତ ମୁଇଁ ଇଟା ମା'ଙ୍କର ଦର୍ଶନ କରବାର୍ ଲାଗି ଯାଉଛେଁ। ଏଟା ରଖିଦିଅ। ତ ମୋର୍ ସାଙ୍ଗେ ମୋର୍ ହଜବେଣ୍ଡ ବି ଇଟା ଆସଲେ ମା'ଙ୍କର ଦର୍ଶନ କରବାର୍ ଲାଗି। ଆପଣମାନେ ବି କେବେ ହେବା ବେଲେ ଆସବେ, ମା'ଙ୍କର ଦର୍ଶନ କରବେ। ଆଉ ଆପଣମାନଙ୍କୁ ଯଦି ମୋର୍ ଇ ଭଲିଆ ଭିଡ଼ିଓ ଭଲ୍ ଲାଗୁଛେ ତ ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ମୋର୍ ଚ୍ୟାନେଲ୍କେ। ଆଉ ଆପଣଙ୍କର ଏରିଆରେ ବି ଏନ୍ତା ସୁନ୍ଦର ପ୍ଲେସେସ୍ ଅଛେ ତ ମତେ କମେଣ୍ଟସରେ କହେବେ, ତ ଆମେ ଯିମୁ ସେ ଜାଗାକେ ଏକ୍ସପ୍ଲୋର୍ କରବାର୍ ଲାଗି। ଏବେ ମୋର୍ ମା, ମୋର୍ ଶାଶୁ ମା ଆଉ ଜେଜେ ଦର୍ଶନ କରିକିନା ଗଲେ। ମୁଇଁ ବି ଆଜ୍ଞାଙ୍କର୍ ଲାଗି ସିନ୍ଦୁର ଟିକେ ଆନିଦେଲି ଆଉ ଇଟା ଲଗେଇ ଦଉଛେଁ। ଆଉ ମା'ଙ୍କର୍ ଦର୍ଶନ କରି ସାରିଲା ପରେ ଆମେ ଆମର୍ ଜର୍ଣ୍ଣି ଫେର୍ ଥରେ ଷ୍ଟାର୍ଟ କଲୁ ବାଲିଗୁଡ଼ା ରୁଟ୍ରେ। କିଛି ଦୂର ଗଲା ପରେ ଆମେ ଉଲ୍ଲାଦାନୀ ମାର୍କେଟରେ ପହଞ୍ଚି ଯାଇଛୁଁ। ପହଞ୍ଚିଲା ପରେ ମୋର୍ ଶଶୁର କହୁଥିଲେ କି ଆଜି ଉଲ୍ଲାଦାନୀର ୱିକଲି ବଜାର ବୋଲି। ଆଜ୍ଞା ମତେ କହେଲେ କି ଇଟା ମାନେ ଆଦିବାସୀ ବଜାର ଆଏ, ଯେନ୍ ମାନକେ କି ଆଦିବାସୀ ହଉଛେ, ଆଦିବାସୀମାନେ ଆଏସନ୍ ମାର୍କେଟିଂ କରବାର୍ ଲାଗି। ଆଉ ବହୁତଟେ ଭେରାଇଟି ଅଫ୍ ସାମାନ ଅଛେ, ଆପଣ ଦେଖୁଥିବେ। ମାନେ ଆମେ ଯେହେତୁ ଲେଟ୍ରେ ପହଞ୍ଚିଲୁ, ମୁଇଁ ଆଦିବାସୀମାନଙ୍କର୍ ମାନେ ମାର୍କେଟିଂ ତ ଆପଣଙ୍କୁ ନେଇ ଦେଖେଇ ପାରେ, ଯାହା ବି ଅଛେ ଦେଖୁନ୍। ଇଲେକ୍ଟ୍ରୋନିକ୍ସ ସାମାନ ମାନେ ସବୁ। ଦେଖୁନ୍, ଲାଇଟ୍ ମାନେ କେତେ ଅଛେ। ଏଟା ହଉଛେ ଜଙ୍ଗଲ ଲାଇଟ୍। ଜଙ୍ଗଲକେ ଯେନ୍ ମାନେ ଯାଏସନ୍, ଇ ଲାଇଟ୍ ୟୁଜ୍ କରସନ୍। ତ ଉଲ୍ଲାଦାନୀରେ ଇ ଜିନିଷ୍ର ଚାହିଦା ବେଶୀ ଅଛେ, କାଏଁଥିଲାଗି ଜଙ୍ଗଲ ଏରିଆ ନା, ହେଥିର୍ଲାଗି ଲାଇଟ୍ର ମାନେ ଭରପୁର ବିକ୍ରି ହେସି। ଦେଖୁନ୍। ଭାଇ ଆଡ଼େ କିଣୁଛନ୍। ତ ଫ୍ରେଣ୍ଡସ୍, ଆମେ ଉର୍ଲାଦେନି ମାର୍କେଟରୁ ଗୁଟା ଚାକୁଟେ କିଣଲୁ। ଦେଖେଇ ଦଉଛେ ଆପଣଙ୍କୁ ଖୋଲି କରି। ଏ ବେଲିଆ ଚାକୁ। ଆଉ ଲେଫ୍ଟ ଟର୍ନ କରବେ ବୋଲେ ସିଧା ବାଲିଗୁଡ଼ା। ତ ଆମେ ବାଲିଗୁଡ଼ା ରୁଟ୍ ଯିମୁ ଲେଫ୍ଟ ଟର୍ନ କରି କରି। ବାଲିଗୁଡ଼ା ଇନୁ 38 କିଲୋମିଟର। ଆଉ ଗୁଟେ ଭିଉ ଅଛେ ଦାରିଙ୍ଗବାଡ଼ି। ଦାରିଙ୍ଗବାଡ଼ି ଯିବେ ବୋଲେ ତୁମୁଡ଼ିବନ୍ଧରୁ ପାଖାପାଖି 90 କିଲୋମିଟର ପଡ଼ିଯିବା ଇନୁ। ତ ଏଇଟା ହଉଛେ ତୁମୁଡ଼ିବନ୍ଧର କିଛି ଭିଉ ଝଲକ। ଯଦି ଭଲ୍ ଲାଗୁଛେ ଆମର ଭିଡ଼ିଓକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ and never forget to click the bell icon for my new notification, ତାକି ଯେତେବେଲେ ଆମେ କିଛି ଗୋଟେ ଭିଡ଼ିଓ ଅପଲୋଡ଼ କରୁଛୁ, ସେତେବେଲେ ଆପଣ ପାଖକେ ଫଟାଫଟ ପହଞ୍ଚିଯିବ। ତ ଆମେ ଯେନ୍ ଡେଷ୍ଟିନି ପଏଣ୍ଟ ଲାଗି ଆଜି ବାହାରିଛୁ, ସେ ଡେଷ୍ଟିନି ପଏଣ୍ଟ ପାଖାପାଖି ମାନେ ଇନୁ କମ୍ କମ୍ କିଲୋମିଟର ଅଛି। ତ ଆପଣ କନେକ୍ଟ ରହୁନ୍ ଆମ ସହିତ, ଦେଖିବେ ବହୁତ ସୁନ୍ଦର ଭିଉଟେ। ତ ଦେଖୁନ୍, ଗୁଟେ ଏଇଟା ବୋଧେ ଢାବାଟେ ଅଛେ ରାଇଟ୍ ସାଇଡ୍ ଆଡ଼େ। ଆପଣମାନେ ଆସଲେ ଢାବାରେ ବି ଏନ୍ଜୟ କରିପାରବେ। ଗୋଟେ ଛୋଟିଆ ବ୍ରିଜଟେ ସୁନ୍ଦର ଦିଶୁଛେ। ସଂସ୍କୃତ କନ୍ୟାଶ୍ରମ। ଏଟା ହଉଛେ କନ୍ୟାଶ୍ରମ ଅଛେ, ଯୋଉଟା ଶଙ୍କରାଚାର୍ଯ୍ୟଙ୍କର ସଂସ୍କୃତ କନ୍ୟାଶ୍ରମ। ତ ଦେଖୁନ୍, ସାମନାରେ ଗୋଟେ ବୋର୍ଡ ଲାଗିଛେ, ଶ୍ରୀ ଶ୍ରୀ ଜଳେଶ୍ୱର ରାୟ ନମଃ ଲେଖା ହେଇଛେ। ମାନେ ଆପଣମାନେ ବୁଝିଥିବେ ଯେ ଆମେ ଗୋଟେ ଶିବ ମନ୍ଦିରକେ ଯାଉଛୁଁ, ଯାହାକେ ଜଲେଶ କଟା ବୋଲି କହେସନ୍। ଦେଖୁନ୍ ଘର ଗୁଟେକେ, ଘର ତ ନାଇଁ, ସେଟା ଗୁହାଲ ଘରଟେ। ଇ ଉପରେ କେତେ କେତେ ମାଖନ୍ ମାନେ ଅଛେ ଦେଖୁନ୍ ଗୁହାଲ ଘର ଉପରେ। ତ ଇ ଏରିଆରେ ଇ ଭଳିଆ ଜିନିଷ, ୟୁନିକ୍ ଜିନିଷଟେ ଦେଖବାର୍ ଲାଗି ମିଲସି। ଆଜି ବହୁତ ଭିଡ଼ ଅଛେ ଦେଖୁନ୍, ପାର୍କିଂର ତ ବୋଧେ ମିଲବା କି ନାଇଁ ଯେ ଡାଉଟ୍ ଲାଗୁଛେ। ଭଲ୍ ସକଲେ ଯେ ଗୁଟେ ଗୁଟେ ଗାଡ଼ି ଯାଉଛେ ଆଉଛେ। ଚାରିଆଡ଼େ ଗାଡ଼ି, ଯାହିଁ ଦେଖିବେ ଗାଡ଼ି। ମାନେ ଭାବି ଦେଖୁନ୍ ଯେ କେନ୍ ମାନେ ପ୍ରକାରରେ ଲୋକଙ୍କର ଭିଡ଼ ହଉଛେ। ତ ଦେଖୁନ୍, ଆପଣମାନେ ନଡ଼ିଆ ନେଇ ପାରବେ, ସିନ୍ଦୁର ନେଇ ପାରବେ। ତ ଏଇଟା ସେ ସାମାନ, ଏଇ ଜିନିଷର ବି ଆପଣମାନେ ନେଇ ପାରବେ। ଏଇଟା ହଉଛେ ମନ୍ଦିର ଏରିଆ। ନବଗ୍ରହ ମନ୍ଦିର ଏଟା, ଆପଣମାନେ ଦେଖୁନ୍। ନବଗ୍ରହ ମନ୍ଦିର ଏଟା। ଶ୍ରୀ ଶ୍ରୀ ରବିଚନ୍ଦ୍ର, ମଙ୍ଗଳ, ବୁଧ, ବୃହସ୍ପତି, ଶୁକ୍ର, ଶନି, ରାହୁ, କେତୁ। ଏଟା ହଉଛେ ଚଣ୍ଡିକାୟ ନମଃ, ଚଣ୍ଡୀ ମନ୍ଦିରଟା। ଦେଖୁନ୍ କେନ୍ତା ନଜାରାଟେ। ଆପଣମାନଙ୍କୁ ସବୁ ଜିନିଷ ଦେଖାମୁ, ୱରିଡ୍ ନାଇଁ ହଉନ୍। ତ ଭିଡ଼ିଓକୁ କଣ୍ଟିନ୍ୟୁ ରଖବେ ଆପଣମାନେ, ସ୍କିପ୍ ଜମାରୁ ନାଇଁ କରବେ। ଦେଖୁନ୍ କେତେ ଭିଡ଼ ଅଛନ୍ ଲୋକମାନେ। ଇ ଭଲିଆ ଜାଗାଟେ ଦେଖୁନ୍। ଆଉ ଗୋଟେ ଜିନିଷ, ନିଆରା ଜିନିଷ ଦେଖାମୁ ଯେ ଲୋକମାନେ ଦେଖୁନ୍, ହେନ ଯେନ୍ ମାଛ୍ ଅଛନ୍, ସେ ମାଛ୍ ମାନକେ ଖାବାକେ ଦଉଛନ୍। ତ ମୁଇଁ ବି ଯିମି ସେ ଜାଗାକେ ଆରୁ ମାଛ୍ ମାନକୁ ଖାବାକେ ଦେମି, ଆପଣମାନେ ଦେଖବେ। ତ ଦେଖୁନ୍ କେନ୍ତା ସୁନ୍ଦର ନଜାରାଟେ। ମ୍ୟାଡ଼ାମ, ବାପା ମା ଆଉ ମୋର୍ ଭଉଣୀ ଆଉ ଜେଜେମା ଯାଉଛନ୍। ତ ଚାଲୁନ୍, ମୁଇଁ ବି ସେ ଦିଗେ ଯିମା। କାଠର ବ୍ରିଜ୍। କେତେ ଲମ୍ବା କାଠରେ ବନା ହେଇଛେ ଦେଖୁନ୍। ତ ବର୍ତ୍ତମାନ ଯେନ୍ ଡେଷ୍ଟିନେସନ୍ ପଏଣ୍ଟ ଥିଲା ଦେଖୁନ୍, ଏଟା ହଉଛେ ସେ ଜଲେଶ୍ୱର ମନ୍ଦିରଟା, ଜଲେଶ୍ୱର ବାବା ଅଛନ୍। ଲୋକମାନେ କେତେ ଭିଡ଼ ହଉଛନ୍। ତ ଫ୍ୟାମିଲି ଘରେ ସମସ୍ତେ ଯାଉଛନ୍ ପୂଜା କରବାର୍ ଲାଗି। ଆମେ ଯୋଉ ବର୍ତ୍ତମାନ ମଜା ଉଠାମା। ମ୍ୟାଡ଼ାମ ବସି ପଡ଼ଲେ ବିସ୍କୁଟ ଦେବାର୍ ଲାଗି ମାଛ୍ ମାନକୁ। ପଟେ ଅଧେ ମିଲଲା ନା କିରେ ମାଛ? ହେଁ? ଆସ। ଆସ, ଦେଖାମି। ମତେ ଗୋଟେ ଦିଅ, ବିସ୍କୁଟଟେ ଦିଅ, ଫିକ୍ମା ଦେଖମା। ସିଆଡ଼େ ପକେଇଲେ ସିଆଡ଼େ ପଳେଇବେ, ଆଉ ଇଆଡ଼େ ପକେଇ ଇଆଡ଼େ ଆଇବେ ତ ଆସିବେ ଅଟୋମେଟିକ୍। ନାଇଁ, ନାଇଁ, ବିସ୍କେଟ୍ ନ। କମ୍ ପାଏନ୍ ଅଛେ। ବର୍ତ୍ତମାନ ମୋର୍ ଟାଇମ୍। ମାଛ ହୁଏ, ଚାରା ଦେବା। ଚାରା ଦେବା। ପାଏନ୍ ବଢ଼ି ଯାଇଛେ ହୋ। ହାଏ ଭିଉଅର୍ସ, ଦେଖୁନ୍ ଆମେ ଯେନ୍ ଜାଗାକେ ଆଇଛୁଁ, ଜଲେଶ୍ୱର ବାବାଙ୍କର ପାଖକେ। ତ ଆପଣମାନେ ଦେଖୁଥିଲେ ଯେ କେତେ ମାଛ୍ ଖାଉଛନ୍ ଫିଙ୍ଗଲେ। ମ୍ୟାଡ଼ାମ୍ ସେଲଫି ନେବାରେ ବିଜି। ସେଲଫି ହେତେ ଥାଉ ନ, ସେଲଫି ହେତେ ଥାଉ। ଆସନ, ତୁମେ ଇଆଡ଼କେ ଠିଆ ଉଠ ନୁ। ସମ୍ବଲପୁର ପାଖଟା। ହୁମା ଦୁମା ଯିମା ବାପା, ବାପା, ହୁମା ଦୁମା ଯିମା। ଜେଜେମା ଆଇଛେ। କାଁ ବୋଲବୁ ଗୋ? କାଣା କହେବୁ କହ? କେନ୍କେ ଆଇଛୁ ବଲ୍? କେନ୍କେ ଆଇଛୁ ତୁଇ? ଜାଲେଶ ପଠା। ଜାଲେଶ ପଠା। ହଁ। କାଣା ଅଛି ଇନେ? ସବୁଟା ଅଛି ମନ୍ଦିର। ଶିବ ମନ୍ଦିର। କାଁ ମନ୍ଦିର ଅଛି? ଶିବ ମନ୍ଦିର। ଆର୍ କାଣା ଦେଖୁଛୁ ତୁଇ? ଇଟା ମାଛ୍ ଦେଖୁଛୁଁ, ପୂଜା କନୁ ଆରୁ। କେନ୍ ମାଛ୍ ଅଛି କହ ତ, ଦେଖେ ଦେ। ମାଛ୍ ଏ ଦେ। ଏ ବଡ଼ ମାଛ୍, ବଡ଼ ପାକଟା। ବର୍ତ୍ତମାନ ଆମେ ବ୍ୟାକ୍ ସାଇଡ୍ କେ ଯାଉଛୁଁ, ଦେଖୁନ୍। ତାର୍ ନଜାରା ଦେଖାମି ଆପଣମାନଙ୍କୁ। ଏ ବେଲେ ପଥରିଆ ରାସ୍ତା, ଚାଲବାର୍ ଲାଗି ମୁସ୍କିଲ ଅଛେ, ହେଲେ ଗଲେ ବହୁତ ସୁନ୍ଦର ଲାଗ୍ବା। ତ ଦେଖୁନ୍ କାଣା କରୁଛୁଁ ଆମେ। ଆମର୍ ମ୍ୟାଡ଼ାମ୍ ତ ପାଣି ଖେଲବାର୍ ଲାଗି ବ୍ୟସ୍ତ। ଦେଖ, କେନ୍ତା ସୁନ୍ଦର ଜାଗା ଏ। ଏଇ, ବେଶୀ ପାଖକେ ନାଇଁ ଯାଅ। ପାଣି ଖେଲବାର୍ ଦେଖ, ପାଣି ଖେଲବାର୍ ଗୁଟେ ମଜା ପରେ, ଛୁଆ ଦିନ ମନେ ପକଉଛେ। ପାଣି ଦେଖୁନ୍, ପାଣିର ସ୍ରୋତକେ ଦେଖୁନ୍। ଇ ଜାଗାକେ ପିକନିକ୍ କରବାର୍ ଲାଗି ଆସବେ ଆପଣମାନେ କହୁଛନ୍। ତାର୍ ଲୋକେସନ୍ ମୁଇଁ ଡେସ୍କ୍ରିପସନ୍ରେ ଦେଇଦେବି, କେନୁ ଆପଣ ଆସବେ ଯେ, କେନ୍ ପାଖେ ଅଛେ। ତ ଦେଖୁନ୍, ଲୋକଙ୍କର ଭିଡ଼ କେନ୍ତା ଅଛେ ଆର୍ ତାର୍ ନଜାରା କେନ୍ତା ଅଛେ। ଛୋଟିଆ ଗୁଟେ ବ୍ରିଜ୍ ଭିଲା ଅଛେ, ଯେନ୍ଟାକି ଆମେ ଖାଲି ଗଛେ ଗଛେ ଅଛେ। ଆଉ ଗଛେ ଗଛେ ଆସଲା ପରେ, ଆପଣ ବ୍ରିଜ୍ ଦେଇକରି ଆସଲା ପରେ ସେ ଜାଗାରେ ଏକା ଜଲେଶ୍ୱର ବାବାଙ୍କର ମନ୍ଦିର ଅଛି। ସେ ମନ୍ଦିରରେ ଆପଣମାନେ ଦର୍ଶନ କରବେ। ଖାଲି ଟାଇମ୍ରେ ଆସଲେ ତ ଭିଡ଼ ନାଇଁ ଥନ୍, ବାକି ଇଟା ହଉଛେ ପିକନିକ୍ ଟାଇମ୍ର କଥା, ସେଥିର୍ଲାଗି ବହୁତ ଭିଡ଼ ଅଛି। ଯଦି ଆପଣ ଆମର ଏଇ ଭଳିଆ ଟ୍ରାଭେଲିଂ ଭିଡ଼ିଓକୁ ଯଦି ପସନ୍ଦ କରୁଛନ୍ ବୋଲେ do like, share କରବେ ଆଉ ସବସ୍କ୍ରାଇବ୍ କରବେ। ଆଉ ଯଦି ଆପଣଙ୍କର ଏରିଆ ଭିତରେ ଯଦି ଏଇ ଭଳିଆ କୌଣସି ଜିନିଷଟେ ଅଛେ, ମାନେ ଆପଣ ଆମକୁ କମେଣ୍ଟ ବକ୍ସରେ ଲେଖିକି କହୁନ୍, ଆମେ ସେ ଏରିଆକେ ବୁଲି କରି ଯିମୁ, ବୁଲି ଯିମୁ ଆଉ ଆମେ ଭିଡ଼ିଓ ବନାମୁ ସେ ଏରିଆରେ। କୁକୁର ପଟେ ହଉଛେ ପଛେ।